ତ ଇଟା ଆମର୍ ହୋଟେଲ, ଆଉ ଇଆଡ଼େ ଆମେ ପୋଷ୍ଟରଟେ ଲଗେଇଛୁଁ, ଦେଖ, ମିଶ୍ର ହୋଟେଲ ବୋଲି। ଆଉ ଇଟା ଆମେ ନିକେ ଆମର୍ ବାଟ୍ ଇଟା ଯିବାରଟା। ଆଉ ଇନ ନିକେ ଆମେ ଏନ୍ତା ସିଙ୍ଗଡ଼ା ସୁଙ୍ଗରି ରଖସୁଁ। ଆଉ ଇଟା ମୋର୍ ବାପା ଇନ ଠିଆ ଉଠିଛନ୍। ଆଉ ଇଆଡ଼େ ସେ ନିକେ ସୁଭାଷ ମଇଦା ଲଗୁଥିଲା। ଆଉ ଇନ ଆମେ ଛେନାପନା କରସୁଁ, ଆଉ ଏନ୍ତା ସିଙ୍ଗଡ଼ା ବେଲା ବୁଲି କରସନ୍ ମୋର୍ ବାପା ମାନେ ଇନ। ଆଉ ଇଟା ନିକେ ଆମର୍ କାଉଣ୍ଟର, ଆଉ ଇଆଡ଼େ ବି ବାଟ୍ ଅଛେ, ଆଉ ସିଆଡ଼େ ବି ଗୁଟେ ବାଟ୍ ଅଛେ। ଆଉ ଇଆଡ଼େ ଯେନ୍ ସଟର ନାଇଁ ନ, ହଁ, ଇଆଡ଼େ ବି ବାଟ୍ ଅଛେ, ଆଉ ସିଆଡ଼େ ବି ବାଟ୍ ଅଛେ। ଆଉ ଇଆଡ଼େ ନିକେ ଆମର୍ ଇଟା କାଉଣ୍ଟର, ଆଉ ସିଆଡ଼କେ ମହାପୁରୁ ଘର ଅଛେ। ଆଉ ଏନ୍ତା ବସବାରଟା ବି, କିଏ ଆଇଲେ ନିକେ ସିଙ୍ଗଡ଼ା ବି ଖାଇ ପାରବା ଇନ। ବଏଲେ ଆମେ ହେଥିର୍ଲାଗି ଯୁଡ଼େ ଟେବୁଲ୍ ରଖିଛୁଁ। ଆଉ ଇଆଡ଼େ ଇଟା ଆମର୍ ଶୁଇବାର ଘର ଦେଖ। ଆଉ ଇଟା ମୋର୍ ବଇନ୍ ନିକେ ତାର୍ ପୁଅକେ ଧରିକରି ଶୁଇଛେ। ଆଉ ଇନ ଆମେ ଇଟା ଶୁଇସୁଁ। ଦେଖ, ମୋର୍ ବଇନି କେନ୍ତା ପୁଅକେ ଧରିକି ଶୁଇଛେ। ଆଉ ଇଟା ଆମର୍ ଇ ଭିତ୍ରେ ଭିତ୍ରେ ଗୁଟେ କୁଆଁଟେ ଅଛେ ନିକେ, ସେ କୁଆଁ। ଆଉ ଆମର୍ଟା ଇନ ପାଞ୍ଚଟା ବଖରା ଅଛେ। ଆଉ ଇନ ମଝିରେ କୁଆଁ ଅଛେ ଯେ ନିକେ ଆମେ ବସ୍ତା ଉପରେ ଦେଇଦେଇଛୁଁ ସବୁ ଜିନିଷ୍ ପତର୍। ଆଉ ଇଟା ନିକେ ଆମେ ଗଲି ଗୁଟେ ବି ଅଛେ, ଇଟା ଆମେ ରନ୍ଧା ଘର୍। ଆଉ ଇନ ଗ୍ୟାସ୍ ବଡ଼ଟା ଥିଲା ବେଲେ ନିକେ ଛୁଆଟା ରଖିଛୁଁ। ଆଉ ଇଟା ପଖାଲ୍ ଭାତ୍ ଥିଲା। ଆଉ ଇଟା ଆମର୍ ବାରିଆଡ଼େ ଦେଖ, ଟାଙ୍କିଟେ ବି ବନିଛେ, କାଣା କି ଲାଇନ୍ ଗଲେ ପାନି ନିକେ ଭର୍ତ୍ତି ହେଇଯିମୁ। ଆଉ ଇଟା ମୋର୍ ମା ଚାହା ପିଉଥିଲେ। ଆଉ ଇଟା ମୋର୍ ବଇନ୍ ଦେଖ, ଚାଇନ, ଏ ଚାଇନ, ହଟ୍ କରୁଥିଲା। ଛୁଆ ବେଲୁ ଡରଉଛେ ମୋର୍ ବଇନି। ଆଉ ନିକେ ଖେଚଡ଼୍ ହେସି କେନ୍ତା ମୋର୍ ସାଙ୍ଗେ, ମତେ ଭଲ୍ ଲାଗ୍ସି ମୋର୍ ବଇନିକେ ହେଥିର୍ଲାଗି। ଆଉ ତେ ପୁତଲିକେ ଧରିକରି ଖାଲି ଥିବା। ଆଉ ଇଟା ନିକେ ମାଛ ଘିନି ଆନିଦେଲେ କିନି, ଆମକୁ ଡେଲି ଆନିଦେସନ୍ ବଏଲେ ଆମେ ନାଇଁ ରଖୁଁ, ଆଜି ସୋମବାରଟା ବଲି ରଖି ପକାନୁ। ଆଉ ଇଟା ଦେଖ, ମୋର୍ ବଇନି କେନ୍ତା ମାଛ୍କେ ତ ଧର୍ମି ବୋଲୁଥିଲା। ଆଉ ଇଟା ସେ ମାଛ, କାଁ ମାଛ ଗା ଇଟା, କାଁ ମାଛ୍ ଯେ ମୁଇଁ ବି ନି ଜାନି। ଆଉ ଇଟା ମୋର୍ ବଇନି ନିକେ ଗୁଟେ ଧରୁଛେ ଦେଖ, ଏ ବୁଆ। ଦେଖ ବଇନି କାଣା ଧରିଛୁ ବଏଲେ ମାଛ, ମାଛ ବୋଲଛେ। ଆଉ ଦେଖ, ଦେଖ ମାଛ କେନ୍ତା ଧରିଛେ। କାଣା ଧରିଛୁ ବଏଲେ ମାଛ ବୋଲୁଛେ ମୋର୍ ଧନ। ଆମେ ଗୁଟେ ମାଛ ନିକେ ଏନ୍ତା ଟାଙ୍କିରେ ଛାଡ଼ିଛୁ ବଏଲେ ଇ ବି ନିକେ ପାନି, ପାନି, ଆଘ ଆବୁ ବୋଲୁଥିଲା, ଏବେ ପାନି ବୋଲୁଛେ ମୋର୍ ଧନ। ତ ଦେଖ, ମୋର୍ ବଇନି କେନ୍ତା ମାଛ୍କେ ଖେଲବା ଯେନ୍କା। ଆଉ ଇଟା ଚକଲି ହେଇଗଲାନ। ଆଉ ଇଟା ଫେର୍ ପରେ ମତେ ନିକେ ଇଟା ତେଲ୍ ଦଉଛନ୍ ଦେଖ। ଆଉ ଇଟା ଚକଲି ପକଉଛନ୍। ପୁରା ମୋର୍ ଦିଦି ନିକେ ବନାଲେ ଭଲସେ ବନାସନ୍ ପୁରା। ଦେଖ, କେନ୍ତା ଭୁରି ଭୁରି ନାଇଁ ଥିସି, ହେଥିର୍ଲାଗି ମତେ ଚକଲି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଭିଡିଓକେ ଏନ୍ଜୟ କର। ମୋର୍ ମା ନିକେ ଝୁନଗା କାଟି ସାରିଥିଲେ ନ, ଆଉ ଏଛେନ୍ କୁବି ନିକେ କାଟବେ, କାଣା କି ତରକାରୀ ବନାମୁ। ଆଉ ଚକଲି ଚୁକଲା ସବୁ ହେଇ ସାଇଲାନ, ତ ମୁଇଁ ଖାଇ ଯାଉଛେଁ, ତ ଦେଖମା ଚାଲ। ବନି, ଖରା ଟାପୁଛୁ? ଏଟା ମୋର୍ ମା ମୋର୍ ବନି ଖରା ତାପୁଛନ୍ ଦେଖ। ଏ ବନି, କାଇଁ ହେଲା ରେ, ଲୁକି ଦେଲା କାଏଁ ରେ? ଏ ବନି। ଆମେ ଖାଉଛେ ଦେଖ, ଚିନି ଆଉ କରି। ତ ଏଇଟା ମୋର୍ ବାବା ଖାଉଛନ୍ ଦେଖ। ମୋର୍ ମା କହିଲେ ଯେ ଚଟନି ଟିକେ ବାଟି ବୁଜା ଲାଗି, ପୁରା ବାଟନି। ଆଉ ଏଇଟା ଦେଖ, ସେ ନୁନ୍ ଆନି ଦେଇଛେ। ପୁରା ଭଲ୍ ଲାଗୁଛେ। ଆଉ ଆଜି ନିକେ ମୋର୍ ବାପା ସୋନପୁର ଯିବେ, ଆଉ ଏନ୍ତା କାକା ମଛଲି ଦେଖ, ବାହାରି ସାରିଲେନ। ତ ଆଜି ଭିଡ଼ିଓ ଏତେ, ନେକ୍ସଟ ଭିଡ଼ିଓ ଦେଖମା, ଚାଲ।